ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆଜ୍ ଉପସ୍ଥିତ ହେଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ଆପଣମାନେ ଜାଣିଛନ୍ ଯେ ମୁଇଁ ସବୁବେଲେ ସେ ସବୁ ଖବର ନେଇକରି ଆଏସି, ଯେନ୍ ସବୁ ଖବର ଆପଣମାନେ ନିହାତି ଜାନବାର ଜରୁରୀ, ଆଉ ଆମର ସାଧାରଣ ଲୋକ୍ ସାଙ୍ଗେ ସେ ଖବରର ମାନେ ସାମଞ୍ଜସ୍ୟ ରହିଛେ, ଯେନ୍ଟାକି ଯେନ୍ ଖବରର ଫରକ ପଡ଼ବା ଆମକେ, ସେ ସବୁ ଖବର ମୁଇଁ ଆପଣମାନଙ୍କର ଲାଗି ନେଇକରି ଆଏସି ନିର୍ଭୀକ ଭାବରେ, ନିରପେକ୍ଷ ଭାବରେ। ଆପଣ ଜାଣିଛନ୍ ଯେ ଏଖେନ୍ ପରିସ୍ଥିତି କେନ୍ତା ଅଛି ଯେ ବିଭିନ୍ନ ଖବର ଆପଣଙ୍କରନୁ ଲୁକା ଯାଉଛେ। ମୁଇଁ ଚାହେଁସି ଯେ କମ୍ ସେ କମ୍ ଆମର ଅଞ୍ଚଳର କୌଣସି ଖବର କି ନ୍ୟାସନାଲ୍ ଲେବୁଲ୍ ହଉ କି ଷ୍ଟେଟ୍ ଲେବୁଲ୍ ହଉ, ଯେ କୌଣସି ଖବର ଆମରନୁ ଲୁକି ନେଇ ଯାଉ, ଆପଣଙ୍କରନୁ ଲୁକି ନେଇ ଯାଉ, ସେଥିର୍ଲାଗି ସେ ସବୁ ଖବର ନେଇକରି ଆଏସି। ଆପଣକେ ଗୁଟେ କଥା କରି ପଡ଼ବା, ଖାଲି ଆପଣମାନେ ମୋର୍ ସହ ଯୁଡ଼ି ହେଇକରି ରହୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କଲେ ଯେତେବେଲେ ଭିଡ଼ିଓ ଅପଲୋଡ଼ ହେଲେ ଆପଣମାନେ ନିଶ୍ଚିତ ଭାବରେ ଜାନିପାରବେ। ଦର୍ଶକ ବନ୍ଧୁ, ଆଏଜ୍ ଆମେ ବିଭିନ୍ନ ବିଷୟରେ କଥା ହେମା, କାଏଁଯେ କି ଆଏଜ୍ ଆପଣ ଜାନୁଛନ୍ ଯେ ଏଖେନ୍ ନୂଆ ସରକାର କାଲ୍ ଗଠନ ହେଇଯାଇଛେ, ଆଉ ମୋହନ ଚରଣ ମାଝୀ ଆମର ମୁଖ୍ୟମନ୍ତ୍ରୀ ହେଇଛନ୍ ନୂତନ ଭାବରେ। ନିଶ୍ଚିତ ଭାବରେ ଆଗରୁ ବି ଆମେ କଥା ହେଇଛୁଁ, ଏଖେନ୍ ତାଙ୍କର ଲାଗି କାଣା ଚ୍ୟାଲେଞ୍ଜ କାଲ୍ ଆମେ କଥା ହେଇଛୁଁ। ଏଖେନ୍ ଯେନ୍ ବିଭିନ୍ନ ସ୍ଥାନୀୟ ମୁଦ୍ଦା ଅଛେ ଆମର, ସେ ବିଷୟରେ କଥା ହେମା, ଯେନ୍ଟାକି ବହୁତ ଦିନୁ ମାନେ ଲମ୍ବିତ ହେଇକିରି ପଡ଼ିଛେ, ଯେନ୍ଟାକି ଆମକେ ଲଲିପପ୍ ଆକାରରେ ଧରାଯାଇଛେ, ସେଟା ଆଗାମୀ ଦିନଥି ପୂରଣ ହେବା କି ନି। ନିଶ୍ଚିତ ଭାବରେ ସେଟା ଆଗେ ଦେଖିକା ଯେ ବାକି ରହେବା। କାଲ୍ ଯେନ୍ତା ପ୍ରଥମ କ୍ୟାବିନେଟ୍ ମିଟିଂ ହେଇଯାଇଛେ, ଆପଣମାନେ ଜାଣିଥିବେ, ଆଉ ସକାଲେ ବି ବିଭିନ୍ନ ମାଧ୍ୟମରେ ପ୍ରକାଶ ପାଇଛେ ସେଟା, ଯେ ଯେନ୍ତାକି ଶ୍ରୀମନ୍ଦିର ଚାରି ଦୁଆର ଖୋଲା ହେଲା, ଆଉ ଏଖେନ୍ ଆଗାମୀ ଦିନଥି ଯେନ୍ 3100 ଟଙ୍କା ଧାନର ପ୍ରାଇସ୍ ଅଛେ, ସେଟା ବି ଦିଆଯିବା। ନିଶ୍ଚିତ ଭାବରେ ଇଟା ଗୋଟେ ଭଲ୍ ପଦକ୍ଷେପ ଆଏ। ସରକାରକେ ସମୟ ଦେବାର କଥା, କିଛି ଦିନ, କିଛି ମାସ, କିଛି ବରଷ, ଯେ ସେ ସରକାର କାଏଁ କାମ କରୁଛେ, ଆଉ ସେ ଯେନ୍ ହିସାବରେ କହିଛେ, ଯେନ୍ ହିସାବରେ ସେମାନେ ମ୍ୟାନିଫେଷ୍ଟୋ ଜାରି କରିଛନ୍, ସେ ହିସାବରେ କାମ କରୁଛନ୍ କି ନି, ଆଗାମୀ ଦିନଥି ନିଶ୍ଚିତ ଭାବରେ ଜଣା ପଡ଼ବା। ଦର୍ଶକ ବନ୍ଧୁ, ଏଖେନ୍ ଯଦି ଆମେ ସୁନ୍ଦରଗଡ଼ ପରିପ୍ରେକ୍ଷୀରେ କହିକା ଯିମା, ସୁନ୍ଦରଗଡ଼ରେ ବିଭିନ୍ନ ମୁଦ୍ଦା ଅଛେ, ଯେନ୍ତାକି ଗତ ନିର୍ବାଚନ ଥି ବିଭିନ୍ନ ଦଲ ତାଙ୍କର ମ୍ୟାନିଫେଷ୍ଟୋରେ ସାମିଲ ନି କରିଥିଲେ ବି ସେମାନେ କହିଛନ୍, ଯେନ୍ତା ବେକାରୀ ମୁଦ୍ଦା ହେଲା, ବିସ୍ଥାପିତ ମୁଦ୍ଦା ହେଲା, ଦାଦନ ସମସ୍ୟା ହେଲା, ଏଇ ସବୁର ସମାଧାନ ଦିଗରେ ସେମାନେ ପଦକ୍ଷେପ ନେବେ କହିକିରି। ଏଖେନ୍ ତ ବିଜେପି ସରକାର ହେଇଯାଇଛେ, ହୁଏତ ବିଜେପିର ଏମଏଲଏ ଇନେ ହାରି ଯାଇଛନ୍, କିନ୍ତୁ ବିଜେପିର ଏମପି ଇନୁ ଜିତିଛନ୍ ଶ୍ରୀ ଜୁଏଲ ଓରାମ ମହୋଦୟ। ଆଉ ସେ ନିଶ୍ଚିତ ଭାବରେ କ୍ୟାବିନେଟ୍ରେ ବି ମନ୍ତ୍ରୀ ହେଇଛନ୍, କେନ୍ଦ୍ରୀୟ କ୍ୟାବିନେଟ୍ରେ ଆଦିବାସୀ ମନ୍ତ୍ରାଳୟ ତାଙ୍କେ ମିଲଛେ। ହୁଏତ ଆଗାମୀ ଦିନ ଥି ଆମର ସୁନ୍ଦରଗଡ଼ର ଅନେକ ସମସ୍ୟା ସମାଧାନ ହେବା କହିକିରି ଆମେ ଭାବୁଛୁଁ। ନିଶ୍ଚିତ ଭାବରେ ଜୁଏଲ ଓରାମ ଏଇଟା ଷଷ୍ଠ ଥର ଜିତିଛନ୍, ଆଉ 3 ନମ୍ବର ଥର କ୍ୟାବିନେଟ୍ ମନ୍ତ୍ରୀ ବି ହେଇଛନ୍। ଆମେ ଆଶା ରଖମା ଯେ ଆଗାମୀ ଦିନ ଥି ବହୁତ କିଛି ଲାଭ ଆମର ସୁନ୍ଦରଗଡ଼ବାସୀକେ ମିଲବା। ଇନେ ବିଭିନ୍ନ ସମସ୍ୟା ଅଛେ ଦର୍ଶକ ବନ୍ଧୁ, ଯେନ୍ତାକି ବିଭିନ୍ନ ଲୋକ୍ ସେ ମୁଦ୍ଦା ଉପରେ ରାଜନୀତି କରି ଆଇଛନ୍। ନିଶ୍ଚିତ ଭାବରେ ଆପଣ ଦେଖୁଥିବେ ଯେ ରିଙ୍ଗ ରୋଡ ଉପରେ ବି ଅନେକ ରାଜନୀତି ହଉଥିଲା। ଉଭୟ ବିଜେଡି, ବିଜେପି ରିଙ୍ଗ ରୋଡ କରିଦେମୁ, କରିଦେମୁ କହିକିରି କହୁଥିଲେ। ହୁଏତ ଗତ ନିର୍ବାଚନ ଥି ଇଟା ମୁଦ୍ଦା ବିଶେଷ ନି ଥାଇ, ଫିର୍ ବି ଏଖେନ୍ ଆଗାମୀ ଦିନ ଥି ଦେଖି ପଡ଼ବା ଯେ ରିଙ୍ଗ ରୋଡ ଯେନ୍ ସୁନ୍ଦରଗଡ଼ର ନଦୀ ତରାତରା, ଇବ୍ ନଦୀ ତରାତରା ହେବା କହିକିରି କହୁଥିଲେ, ସେଟା କେବେ ହେବା କହିକିରି। ନିଶ୍ଚିତ ଭାବରେ ଗୁଟେ ହେଟା ଭଲ୍ ପଦକ୍ଷେପ ଆଏ। ଯେନ୍ତା ଆପଣମାନେ ଦେଖୁଛନ୍ ଯେ ସମ୍ବଲପୁରରେ ରିଙ୍ଗ ରୋଡ ଅଛେ ଆପଣଙ୍କର ନଦୀ ତରାତରା, ହେନ୍ତା ଆମର୍ ଇନେ ବି ଯଦି ହେଇପାରବା ହେଲେ ବହୁତ ବଢ଼ିଆ ହେବା। ନିଶ୍ଚିତ ଭାବରେ ସେଟା ସ୍ୱାଗତ ଯୋଗ୍ୟ ପଦକ୍ଷେପ ହେବା, କିନ୍ତୁ ହେବା କି ନି ହେବା ସେଟା ଆଶଙ୍କା ଭିତରେ ରହିଛେ। କାଏଁଯେ କି ଆପଣ ଦେଖୁନ୍ ଯେ ଆମର୍ ଇନେ ଯେନ୍ ପୌରପାଳିକାରେ ଯେନ୍ ଅଛେ, ଏଖେନ୍ ତ ବିଜେପିର ଚେୟାରମ୍ୟାନ୍ ଅଛନ୍, ପୌରପାଳିକାରେ ଆପଣ ଦେଖୁନ୍ ଯେନ୍ ନାଳି ନର୍ଦ୍ଦମା ଅଛେ, ନାଳି ନର୍ଦ୍ଦମାର ପରିସ୍ଥିତି ଆପଣ ଦେଖିବେ, ନିଶ୍ଚିତ ଭାବରେ ନାଲି ନର୍ଦ୍ଦମା ତ ଆମେ ସେଟା କହି ନି ପାରୁ, ସେଟା ଗୁଟେ ଟାଙ୍କି ହିସାବର ହେଇଯାଇଛେ ଯେ ସେନେ ଖାଲି ସବୁ ଜମା ହେଇଯାଉଛେ। ସେଟା ନାଲି ଏ ଗୁଟେ ପଏଣ୍ଟନୁ ବାହାରିକିରି ଆଉ ଗୁଟେ ପଏଣ୍ଟକେ ଡିଷ୍ଟ୍ରିବ୍ୟୁଟ୍ ହେବାର କଥା, ପାଏନ୍ଟା ଯିବାର କଥା, କିନ୍ତୁ ସେଟା ଟାଙ୍କି ହିସାବରେ ରହିଯାଉଛେ, ପାଏନ୍ କେନ୍ସି ଜାଗାଥି ନି ଯିବାର। ଭାବୁନ୍ ଠିକାଦାର ପୁଷିକା ଯେ କେନ୍ତା ସବୁ ନାଲି ନର୍ଦ୍ଦମା ନିର୍ମାଣ ହେଇଛେ ଯେ ସେଥି ପାଏନ୍ ନି ଯିବାର, ପାଏନ୍ ଜମା ହେଇକିରି ରହୁଛେ। ଏଖେନ୍ ଆମେ ଦେଖଲୁ ଯେ ହସ୍ପିଟାଲ ଛକରେ, ଆପଣମାନେ ଯେନ୍ ଦେଖୁଥିବେ ବି, ମୁଇଁ ବି ଦେଖଲି ଯେ, ମାନେ ନାଲି ନର୍ଦ୍ଦମା ସଫା କରବାର୍ ଲାଗି ବର୍ଷା ଋତୁର ଆରମ୍ଭନୁ, ମାନେ ଆଗରୁ ଇଟା ରେଡି କରୁଛନ୍ ଆଉ ସଫା କରୁଛନ୍ କହିକିରି। ଦେଖି ପଡ଼ବା ଯେ ଆଗାମୀ ଦିନ ଥି ଯେନ୍ ସଫା କରୁଛନ୍, ତାର୍ କିଛି ଲାଭ ମିଲୁଛେ କି ନି, କି ହେନ୍ତା ଫେର୍ ଟାଉନ୍ ଥି ବିଭିନ୍ନ ଜାଗାରେ ଯେନ୍ତା ସିଡିଏମ୍ଓ ଅଫିସ୍ ଛକ୍ ହେଲା, ବିଭିନ୍ନ ତଳି ଅଞ୍ଚଳ ହେଲା, ସେନେ ଯେନ୍ତା କି ଆପଣ ବିଜେ ଟକିଜ୍ ରୋଡ ଏରିଆ କହୁନ୍, କି ଅନ୍ୟାନ୍ୟ ମହାଦେବ ପଡ଼ା କହୁଁ, ସେନେ ଯେନ୍ତା କି ପାଏନ୍ ଜମା ହେଇକିରି ରହୁଛେ ବର୍ଷା ଋତୁରେ, ଆଗାମୀ ଦିନଥି ହେବା କାଁ? ନିଶ୍ଚିତ ଭାବରେ ସେଟା ଦେଖିକେ ଯେ ବାକି ରହେବା। ଦର୍ଶକ ବନ୍ଧୁ, ଆପଣ ଭାବୁନ୍, ଅନେକ ମୁଦ୍ଦା ଅଛେ ସୁନ୍ଦରଗଡ଼ରେ। ଇଟା ଏଖେନ୍ ସରକାର ଲାଗି ଗୁଟେ ଚ୍ୟାଲେଞ୍ଜ ରହେବା ଯେ ଇ ମୁଦ୍ଦା ସବୁ ସମାଧାନ ହେବା କି ନି, ଆମର ଇନ ବେକାରୀ ସମସ୍ୟା ସମାଧାନ ହେବା କି ନି, ଆମର ଇନର୍ ଦାଦନ ସମସ୍ୟା ସମାଧାନ ହେବା କି ନି, ଆମର ଇନର୍ ବିସ୍ଥାପିତ ମାନଙ୍କର ଦୁଃଖ ଯିବା କି ନି, ସେମାନେ ଉଚିତ ଥଇଥାନ ସାଙ୍ଗେ ସାଙ୍ଗେ ଠିକ୍ ହିସାବରେ କମ୍ପନସିଏଟ୍ ହେବେ କି ନି। ଆପଣ ଦେଖୁନ୍ ଦର୍ଶକ ବନ୍ଧୁ, ଦୁଇ ଦୁଇଟା ପାର୍କ ଆପଣ ଦେଖୁନ୍, ଇନ ସୁନ୍ଦରଗଡ଼େ ମାନେ କେନ୍ତା ଅବହେଳିତ ହେଇକିରି ପଡ଼ିଥିଲା। ହୁଏତ କିଛି ଦିନ ଆଗରୁ, କିଛି ମାସ ଆଗରୁ ଇତାର ଉପରେ କାମ ଚାଲୁ ହେଇଯାଇଛେ, କିନ୍ତୁ ଏଖେନ୍ ତ ନୂଆ ସରକାର ଆଇଛନ୍, ତାଙ୍କର ଲାଗି ଫଣ୍ଡ ଆଲୋକେଟ୍ କରବେ କି ନି, କି ସେ ପାର୍କଟା ହେନ୍ତା ଅଧା ପନ୍ତରିଆ ହିସାବରେ ଫେର୍ ରହିଯିବା ଆଉ ଜଙ୍ଗଲ ହେଇଯିବା। ନିଶ୍ଚିତ ଭାବରେ ପାର୍କ ଦୁଇଟା, ଯେନ୍ତା ଇକୋ ପାର୍କ ହେଲା ମହେଶଡିହି ଆଡ଼େ, ଆଉ ଆମରକର ଯେନ୍ ଶଙ୍କର୍ଷଣ ମେମୋରିଆଲ ପାର୍କ, ଯେନ୍ଟା କି ଆମର ଇନେ ଶଙ୍କରା ବାଇପାସ୍ ପାଖରେ ଅଛେ, ସେନେ ବି ଯୁଦ୍ଧକାଳୀନ ଭିତ୍ତିରେ କାମ ଚାଲୁଛେ। କିନ୍ତୁ ଇ ଦୁହି ପାର୍କର ଯେନ୍ ନିର୍ମାଣ କାର୍ଯ୍ୟ ଅଛେ, ଯେନ୍ ପୁନରୁଦ୍ଧାର କାର୍ଯ୍ୟ ଅଛେ, ଇଟା ସେ ବିଜଲି ବନ୍ଦ ବାଗିର ହେଇ ନି ଯାଏ ତ, ଯେ ଇନେ ହେନ୍ତା ବରଷ ପରେ ବରଷ ବିତୁଥିବା, ଆଉ ତାର କାମଟା କେଭେ ନି ସରୁଥିବା। ବିଜଲି ବନ୍ଦର ଯେନ୍ ଆମେ ଯେନ୍ ସମସ୍ୟା କହୁଛୁଁ, 5 ବରଷ ହେଲାନ ପୁନରୁଦ୍ଧାର କାମ ଚାଲିଛେ, ପ୍ରାୟ 15 କୋଟି ନୁ ଉର୍ଦ୍ଧ୍ୱ ଟଙ୍କା ହେଲାନ ଦର୍ଶକ ବନ୍ଧୁ, ସେନେ ଖର୍ଚ୍ଚା ହେଲାନ, ଫିର୍ ଭି ସେତାର କାମ କିଛି ନି ସରବାର୍। ଆପଣ ଭାବୁନ୍, ସେଟା ତ ଦୁସରା କଥା ଏ ଯେ ସେ ଯେନ୍ ଆପଣଙ୍କର ଯେନ୍ ୱାଟର ଟ୍ୟାଙ୍କ କହୁଥିଲି, ଯେନ୍ ଆମର ଗ୍ରାଉଣ୍ଡ ଲେଭେଲ ୱାଟର ଲାଗି ସେନେ ପାଏନ୍ ଗଚ୍ଛିତ ହେବାର କଥା, ଏନ୍ତା ଅନେକ ଉତ୍ସକେ ମାନେ ପୁତି ଦିଆଯାଉଛେ, ସେଟା ଅଲଗା ବିଷୟ, ନିଶ୍ଚିତ ଭାବରେ ଦୁସରା ଦିନରେ କଥା ହେମା ଦର୍ଶକ ବନ୍ଧୁ। କିନ୍ତୁ ଆମେ ସେ ବିଜଲି ବନ୍ଦ ବାଗିର୍ ଇ ଯେନ୍ ପାର୍କ ଦୁଇଟାର ପୁନରୁଦ୍ଧାର କାର୍ଯ୍ୟ ହେନ୍ତା ବରଷ ପରେ ବରଷ ଚାଲୁଥିବା କହିକିରି ଆମେ ଚିନ୍ତା କର୍ମା କାଁ? କି ସରକାର କହେବେ ଯେ ଇଟା ଏତ୍କି ଦିନ ଭିତରେ ଆମେ ନିର୍ମାଣ କାର୍ଯ୍ୟ ଇଟାର ସାରମୁ କହିକିରି? ନିଶ୍ଚିତ ଭାବରେ ଅନେକ କିଛି ଚ୍ୟାଲେଞ୍ଜ ଅଛେ ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଦେଖିକା ଯେ ପଡ଼ବା ସରକାର କାଁ କହୁଛନ୍। ଇତିମଧ୍ୟରେ କ୍ୟାବିନେଟର ପ୍ରଥମ ବୈଠକ ହେଇଯାଇଛେ। ରାଜ୍ୟ ସରକାର ନୂତନ କରି ସରକାର ଯେନ୍ ଗଠନ ହେଇଛେ, ବିଜେପି ନେତୃତ୍ୱାଧୀନ ସରକାର, ନିଶ୍ଚିତ ଭାବରେ ଦେଖିକା ଯେ ପଡ଼ବା ଯେ ଆଗାମୀ ଦିନ ଥି କାଣା ହଉଛେ, ଇ ସରକାର କାଁ କରୁଛନ୍। ଯେନ୍ ଡବଲ ଇଞ୍ଜିନ୍ ସରକାର, ଡବଲ ଇଞ୍ଜିନ୍ ସରକାର କହୁଥିଲେ, ନିଶ୍ଚିତ ଭାବରେ ଡବଲ ଇଞ୍ଜିନ୍ ସରକାର ହେଇଯାଇଛେ। ଏଖେନ୍ କେହି କହି ନି ପାରନ୍ ଯେ ରାଜ୍ୟ ସରକାର କି କେନ୍ଦ୍ର ସରକାର ଭିତରେ ଉଚିତ କୋଅର୍ଡିନେସନ ହେଇ ନି ପାରବାର୍ କହିକିରି। ନିହାତି ଭାବରେ ଏଖେନ୍ ତ ଦୁହି ନେ ବିଜେପି ସରକାର ଅଛେ, ଚାହେଲେ ଅନେକ କିଛି ହେଇପାରବା। ଆମର୍ ସୁନ୍ଦରଗଡ଼ରେ ଯେନ୍ ମେଡିକାଲ କଲେଜ ଅଛେ, ସେଟା ନିଶ୍ଚିତ ଭାବରେ ଏମ୍ସରେ ବି ପରିଣତ ହେଇପାରବା। ଯେନ୍ଟା କି 3100 ଟଙ୍କା ଧାନ ପ୍ରାଇସ୍ ବି ଦିଆଯାଇ ପାରବା। ଅନେକ କଥା ଅଛେ ଦର୍ଶକ ବନ୍ଧୁ, ଯେନ୍ଟା କି ଚାହେଲେ ହେଇପାରବା। ଚାହେଲେ ଯେନ୍ଟା କି ଏଖେନ୍ ପଶ୍ଚିମ ଓଡ଼ିଶା ଥି ମାନେ ହାଇକୋର୍ଟର ସ୍ଥାୟୀ ବେଞ୍ଚ ବି ହେଇପାରବା। ଆମର୍ ଯେନ୍ କଲେଜ ଗୁରା ଥି ଲେକ୍ଚର ଫେକ୍ଚର ନିନ, ସେ ଲେକ୍ଚର ଫେକ୍ଚର ବି ଆସିପାରବେ। କିନ୍ତୁ ସରକାରର ନୀତି କାଣା ଏ, ନିଶ୍ଚିତ ଭାବରେ ଆମକେ ଦେଖିକା ଯେ ପଡ଼ବା। ସରକାରର ନୀତି ବିଷୟରେ କାଁ କହୁଛେ, ଆଗାମୀ ଦିନ ଥି ଯେତେବେଲେ ମନ୍ତ୍ରିମଣ୍ଡଳ ତାର କାମ ଆରମ୍ଭ କରବା, ମାନେ ଗୁଟେ ଗୁଟେ ମନ୍ତ୍ରୀ ନିଜର କାମ ଆରମ୍ଭ କରବେ, ଶିକ୍ଷା ମନ୍ତ୍ରୀ ତାଙ୍କର କାମ ଆରମ୍ଭ କରବେ, RD minister ତାଙ୍କର କାମ ଆରମ୍ଭ କରବେ, ବିଭିନ୍ନ ମନ୍ତ୍ରୀ ତାର କାମ ଆରମ୍ଭ କରବେ, ହେତେଲେ ଜନା ପଡ଼ବା ରେ ଗ୍ରାମାଞ୍ଚଳ ଥି କେନ୍ତା ଉନ୍ନତି ହଉଛେ, ସହରାଞ୍ଚଳ ଥି କେନ୍ତା ଉନ୍ନତି ହଉଛେ, କି ଖାଲି ଯେନ୍ ବିଜେପିର ବିଭିନ୍ନ କଥା ଖାଲି ମ୍ୟାନିଫେଷ୍ଟୋରେ ରହିଯିବା କାଁ, କି ଆଗାମୀ ଦିନ ଥି ସେ ସବୁ ଜିନିଷଟା ରୂପାନ୍ତରିତ ହେବା। ହାଇସ୍କୁଲ ତ ରୂପାନ୍ତରିତ ହେଇଯାଇଛେ ବିଜେଡି ଗଭର୍ନମେଣ୍ଟ ଥି, କିନ୍ତୁ ସେ ହିସାବରେ ବିଜେପି ଗଭର୍ନମେଣ୍ଟ ଥି ସେନେ ପଢ଼ାର ମାନଟା ସେନେ ବଢ଼ବା କାଁ, ଯେ ଯେନ୍ ସରକାରୀ ଅଧିକାରୀ ଅଛନ୍ ୟା ଯେନ୍ ମାନେ ପଇସା ବାଲା ଲୋକ୍ ଅଛନ୍, ଭଲ୍ ଶିକ୍ଷା ଦିଆଯାଉଛେ ସରକାରୀ ସ୍କୁଲ ଥି କହିକିରି ସେନେ ତାଙ୍କର ଛୁଆ ଆଡମିସନ କରବେ କାଁ? ଅନେକ କିଛି କଥା ଅଛେ ଦର୍ଶକ ବନ୍ଧୁ। ଖାଲି ବିଲ୍ଡିଂ ବନେଇଦେଲେ ତ ଆମେ ନି ହୁଏ, ଠିକାଦାର ମାନକେ ପୁସି ଦେଲେ ତ ଆମେ ନି ହୁଏ, ଆମକେ ନିଶ୍ଚିତ ଭାବରେ ତୃଣମୂଳ ସ୍ତର ଥି କାମ କରି ପଡ଼ବା। ଯେନ୍ତା ଶିକ୍ଷାର ଉନ୍ନତି ଲାଗି ସରକାର କେତେ ପଇସା ଆଗତ କରୁଛନ୍, ବ୍ୟୟ ବରାଦ କରୁଛନ୍, ଦେଖିକା ଯେ ପଡ଼ବା। ଯେନ୍ତା କି ଆପଣମାନେ ବି ଜାଣିଛନ୍ ଯେ ବଜେଟ୍ ଯେତେବେଲେ ହଉଛେ, ଶିକ୍ଷା ଓ ସ୍ୱାସ୍ଥ୍ୟ ଉପରେ ସବକନୁ କମ୍ ଧ୍ୟାନ ଦିଆଯାଉଛେ। ଯେନ୍ତା ପ୍ରାଇମେରୀ ରହେବାର କଥା, ମାନେ ଶିକ୍ଷାର ବଜେଟ୍ ଆଉ ସ୍ୱାସ୍ଥ୍ୟର ବଜେଟ୍, ସେଟା ଯାଇକିରି କାହିଁ 20-22 ନମ୍ବରରେ ରହେସି, ଆପଣମାନେ ଜାନୁଛନ୍। କିନ୍ତୁ ଏଖେନ୍ ଆମେ ଆଶା ବାନ୍ଧିକିରି ବସ୍ମା ଯେ ନୂଆ ସରକାର ଗଠନ ହେଇଛନ୍, ଯେତେବେଲେ ବଜେଟ୍ ପ୍ରସ୍ତୁତ ହେବା, 1 ନମ୍ବରରେ ଶିକ୍ଷା, 2 ନମ୍ବରରେ ସ୍ୱାସ୍ଥ୍ୟ ରହେବା କହିକିରି ଆମେ ନିହାତି ଭାବରେ ଭାବମା ଆଉ ଆଶା କର୍ମା। ଆଉ ଯେହେତୁ ଆଗାମୀ ଦିନ ଥି ବଜେଟ୍ ପ୍ରସ୍ତୁତ ହେବା, ହେଥିର୍ଲାଗି ଆମେ ଗୁଟେ ଇନଡାଇରେକ୍ଟଲି ଆମେ ଦାବି ବି ଜନାମା ଯେ ଯେନ୍ ଏଇ ଆମର ଯେନ୍ ପ୍ରାୟୋରିଟି ଦିଆଯାଉ ଆମର ବଜେଟ୍ରେ ଶିକ୍ଷା ଆଉ ସ୍ୱାସ୍ଥ୍ୟକେ। ଯଦି ବଜେଟ୍ରେ ପ୍ରାୟୋରିଟି ଦିଆଯିବା, ନିଶ୍ଚିତ ଭାବରେ ଆମର ଇଟା ଆଗାମୀ ଦିନ ଥି ସେଟା ବଜେଟ୍ରେ ପାରିତ ହେବା। ଆଉ ବଜେଟ୍ରେ ପାରିତ ହେବାର ତାର୍ ମାନେ ହଉଛେ ନିଶ୍ଚିତ ଭାବରେ ଶିକ୍ଷା ଆଉ ସ୍ୱାସ୍ଥ୍ୟର ଉନ୍ନତି ଘଟବା। ଭାବୁନ୍, ଖାଲି ସ୍ୱାସ୍ଥ୍ୟ ବୀମା ଦେଇଦେଲେ ତ ନି ହୁଏ। ଯେନ୍ ବୀମା ଦିଆଯାଇଛେ, ସେଟା ଆଗାମୀ ଦିନ ଥି କଣ୍ଟିନ୍ୟୁ କରୁଛେ କି ନି? ଆମେ କାଁ ଯେ ନି ଚାହେମା ଯେ ଆମର ଯେନ୍ ଗଭର୍ନମେଣ୍ଟ ମେଡିକାଲ ସବୁ ଅଛେ, ଗଭର୍ନମେଣ୍ଟ ହସ୍ପିଟାଲ ସବୁ ଅଛେ, ସେନେ ଆହୁରି ଉନ୍ନତ ମାନର ଚିକିତ୍ସା ହଉ। ଆଉ ସେଥିର୍ ଲାଗି ଆମକେ ଦୁସରା ବଡ଼ ବଡ଼ ମେଡିକାଲ କଲେଜ ଉପରେ ନିର୍ଭର କରି ନି ପଡ଼ୁ। ହୁଏତ ଆମର ନେ ଇନେ ଯେନ୍ ମେଡିକାଲ କଲେଜ ଖୁଲିଛେ, ଇନେ କମ୍ ସେ କମ୍ 5 ବରଷ ଭିତରେ ଆପଣମାନେ ଏମର୍ଜେନ୍ସି ଟ୍ରିଟମେଣ୍ଟ ଆରମ୍ଭ କରିଦଉନ୍, ସେନେ ରୋଗୀ ଚିକିତ୍ସା ଆରମ୍ଭ କରିଦଉନ୍। ବିଜେପି ଗଭର୍ନମେଣ୍ଟ ତ ଏଖେନ୍ ହେଇଛେ ଯେ ଆଗାମୀ ଦିନ ଥି ଯଦି ଏମର୍ଜେନ୍ସି ଟ୍ରିଟମେଣ୍ଟ ଲାଗି ଆକ୍ସିଡେଣ୍ଟ ଫ୍ୟାକ୍ସିଡେଣ୍ଟ ହେଲା କି ବଡ଼ ଯଦି ଚିକିତ୍ସା କିଛି ଦରକାର ପଡ଼ଲା, ଆମକେ ବୁର୍ଲା ହଉ କି କଟକ ବଡ଼ ମେଡିକାଲ ଉପରେ ନିର୍ଭର କରିକେ ଯେ ନି ପଡ଼ୁ। ଏତ୍କି ତ କମ୍ ସେ କମ୍ ଯଦି କରିଦେଲେ ସରକାର, ଆମେ ଭାବମା ଯେ କିଛି କାମ କରୁଛେ କହିକି। ଆଉ ଦାଦନ ସମସ୍ୟା ହଉ କି ଆପଣଙ୍କର ବେକାରୀ ସମସ୍ୟା ହଉ କି ବିସ୍ଥାପିତ ସମସ୍ୟା ହଉ, ଇଟା ନିଶ୍ଚିତ ଭାବରେ କେତେ ଦୂର ଲାଘବ ହଉଛେ ଆଗାମୀ ଦିନ ଥି ଜନା ପଡ଼ବା। ଦର୍ଶକ ବନ୍ଧୁ, ଅନେକ ଗୁଡ଼ିଏ କଥା ଅଛି, ଯେନ୍ତା ସହରାଞ୍ଚଳ ବିକାଶ କଥା କହେଲି, ଆମର ସୁନ୍ଦରଗଡ଼ ସହରର ବିଭିନ୍ନ ରାସ୍ତା ଆପଣ ଯାଇକରି ଦେଖୁନ୍, ଗଲି କନ୍ଧି ଯାଇକରି ଦେଖୁନ୍, ବିଶେଷ କରି ନାଳି ନର୍ଦ୍ଦମା କଥା ଆପଣ ଯଦି ଦେଖିବେ ହେଲେ ବହୁତ ମାନେ ପୁଅର କଣ୍ଡିସନ୍ ଥି ଅଛେ, ଯେନେ କି ପାଏନ୍ ବି ଯିବାର ମୁସ୍କିଲ ହେ। ଆଗାମୀ ଦିନ ବର୍ଷା ମାସେ ବହୁତ ଅସୁବିଧା ହେବା କହିକରି ଭାବୁଛେଁ। ଦର୍ଶକ ବନ୍ଧୁ, ସରକାର ତ କ୍ୟାବିନେଟ୍ ଗଠନ କରିଦେଲେ, କେନ୍ତା କାମ କରୁଛନ୍ ନିହାତି ଭାବରେ ଆଗାମୀ ଦିନ ଥି ଦେଖି ପଡ଼ବା। ଦର୍ଶକ ବନ୍ଧୁ, ଆମେ ଚେଷ୍ଟା କର୍ମା ଯେ କେନ୍ତା ସରକାର ଭଲ୍ କାମ କରବେ, ଆମେ ତାଙ୍କେ କେନ୍ତା ଭଲ୍ ସଜେସନ୍ ଦେମା। ସରକାର ସଜେସନ୍ ଶୁନବେ କି ନି ଶୁନବେ ଦୁସରା କଥା ହେ, କିନ୍ତୁ ଗଣମାଧ୍ୟମ ହିସାବରେ, ଗଣମାଧ୍ୟମର ପ୍ରତିନିଧି ହିସାବରେ ଆମେ ଲୋକମାନଙ୍କର ସମସ୍ୟା ପ୍ରଶାସନ ହଉ କି ସରକାର ସାମ୍ନାତି ପହଞ୍ଚାବାର ଦାୟିତ୍ୱଟା ଆମର ହେ। ସରକାର ଆମର ମାଧ୍ୟମରେ ହିଁ ଜାନିକେ ଚେଷ୍ଟା କରସନ୍ ଯେ କେନେ କାଏଁ ସମସ୍ୟା ଅଛେ କହିକିରି। ଆମେ ଯଦି ସମସ୍ୟା ଭିତ୍ତିକ ଖବର ସରକାରକେ ନି ପହୁଞ୍ଚାମା, ହେଲେ ନିଶ୍ଚିତ ଭାବରେ ସରକାର ସବୁ ଜିନିଷଟା ଜାନି ପାରବେ କହିକିରି ନିଜେ ନିଜେ ସେଟା ଅସମ୍ଭବ କଥା ହେ। ହେଥିର୍ଲାଗି ଗଣମାଧ୍ୟମ ପ୍ରତିନିଧିର ବି ଗୁରୁ ଦାୟିତ୍ୱ ରହିଛେ। ଦର୍ଶକ ବନ୍ଧୁ, ନିହାତି ଭାବରେ ଆପଣ ଯେନ୍ ସଚେତନ ନାଗରିକ ହିସାବରେ ବି ଆପଣଙ୍କର ଦାୟିତ୍ୱ ରହିଛେ ଯେ ଆପଣଙ୍କର ଅଞ୍ଚଳ ଥି ଯାହା ବି ସମସ୍ୟା ଅଛେ, ନିହାତି ଭାବରେ ଆପଣ ସୋସିଆଲ ମିଡ଼ିଆରେ ସେୟାର କରୁନ୍। ମୁଇଁ ତ ଆଗରୁ ବି ଆପଣକେ ନମ୍ବର ଦେଇଛେଁ, ତଲେ ସ୍କ୍ରୋଲିଂ ବି ହଉଛେ, ଆପଣମାନେ ମୋର୍ ସହ ବି ଯୋଗାଯୋଗ କରିପାରନ୍ ଯେ ଇ ସମସ୍ୟା ଆମର୍ ଅଞ୍ଚଳ ଥି ହଉଛେ। କାଲ୍ ମୁଇଁ ହ୍ୱାଟ୍ସଅପ୍ ଗ୍ରୁପରେ ଲେଖ୍ଲା ବାଦ ବହୁତ ଲୋକ୍ ତାଙ୍କର୍ ସମସ୍ୟା ଦେଇଛନ୍। ଟାଙ୍ଗରପାଲି ଅଞ୍ଚଳର ସମସ୍ୟା କହୁଁ, ଅନ୍ୟାନ୍ୟ ଅଞ୍ଚଳର ବିଭିନ୍ନ ସମସ୍ୟା ବିଷୟରେ ଲୋକମାନେ ରେଖାପାତ କରିଛନ୍। ନିଶ୍ଚିତ ଭାବରେ ସେଟା ଗୁଟେ ସ୍ୱାଗତ ଯୋଗ୍ୟ ପଦକ୍ଷେପ ହେ। ହେନ୍ତା ମୁଇଁ ଚାହୁଁଛେଁ ଯେ ଆଗାମୀ ଦିନ ଥି ମାନେ ଯେତ୍କି ଡିଟେଲ୍ସ ହେଇପାରବା, ଫଟୋ ସହିତ ସେ ସବୁ ସମସ୍ୟା ସେୟାର କରୁନ୍। ଆଉ ଏନ୍ତା ମୁଇଁ ଭିଡ଼ିଓ ମାଧ୍ୟମରେ ଆପଣଙ୍କର ସାମ୍ନା ଥି ନିହାତି ଭାବରେ ମୁଇଁ ସେ ସବୁ ଖବର ନେଇକରି ଆପଣଙ୍କର ସାମ୍ନା ଥି ପ୍ରସ୍ତୁତ କରବି, ସରକାର ସାମ୍ନା ଥି ବି ରହେବି ନିଶ୍ଚିତ ଭାବରେ। ଇଟା ମାନେ ଆପଣ ଦେଖୁନ୍, ଆଗାମୀ ଦିନ ଥି ଆମେ ବହୁତ କଥା ହେମା। ଆପଣ ମୋର୍ ସହ ଯୁଡ଼ି ହେଇକରି ରହୁନ୍। ଆଉ ନିଶ୍ଚିତ ଭାବରେ ଆମେ ଭଲ୍ ଭଲ୍ ଖବର, ଯେନ୍ଟାକି ସମସ୍ୟା ଭିତ୍ତିକ, ଯେନ୍ଟାକି ଦୁସରା ଖବର କାଗଜ ଥି ମାନେ ପ୍ରକାଶ ନି ପାଏ, ୟା ଯେନ୍ଟାକି ଟିଭି ଚ୍ୟାନେଲ୍ ଥି ଆପଣମାନେ ଦେଖି ନି ପାନ୍, ଯେନ୍ଟା ବିଶ୍ଳେଷଣ ନ୍ୟୁଜ୍ ବାଗିର୍, ସେ ସବୁ ଜିନିଷ୍ ମୁଇଁ ଆପଣଙ୍କର ସାମ୍ନା ଥି ନେଇକରି ଆଇବି। ନିହାତି ଭାବରେ ଆପଣକେ ପସନ୍ଦ ଲାଗ୍ବା। ଇ ଭିଡ଼ିଓ ଯଦି ଆପଣକେ ପସନ୍ଦ ଲାଗୁଛେ, ହେଲେ ନିଶ୍ଚିତ ଭାବରେ ଆପଣ ତାକେ ୟୁଟ୍ୟୁବରେ ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ସେୟାର କରୁନ୍, ଫେସବୁକ୍ରେ ସେୟାର କରୁନ୍। ଉଭୟ ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କ୍ ହ୍ୱାଟ୍ସଅପ୍ ମାଧ୍ୟମ ଥି ଆପଣମାନେ ଚିହ୍ନା ପରିଚୟ ଲୋକମାନକେ ପଠଉନ୍। ଆଉ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ଆପଣମାନେ ସବସ୍କ୍ରାଇବ୍ ନିଜେ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକା ଯେ କହୁନ୍, ହେଲେ ନିଶ୍ଚିତ ଭାବରେ ଗୁଟେ ପ୍ରେସର ବିଲ୍ଡଅପ୍ ହେବା ସରକାର ଉପରେ। ଆଉ ନିଶ୍ଚିତ ଭାବରେ ଆମର୍ ସରକାର ଆମର୍ ସମସ୍ୟାର ସମାଧାନ କରବେ କହିକିରି ମୁଇଁ ଭାବୁଛେଁ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।